ଏହି ପରିଚୟ ଯୁଗ ଯୁଗର, ମୋର୍ ମାଟି ମା କେଡ଼େ ସୁନ୍ଦର। ଜୁହାର, ମୁଇଁ ପ୍ରକାଶ ସାହୁ ସ୍ୱାଗତ କରୁଛେଁ ଚୁଡ଼ାଖାଇ ଡଙ୍ଗରକେ। ଚୁଡ଼ାଖାଇ ଡଙ୍ଗର ଆପଣମାନକୁ ଯେନ୍ ହୋଇଯାଉଥିବା ଲୋକ୍ କଳା, ସଂସ୍କୃତି, ପରମ୍ପରାକେ ଦେଖାବାର ସଙ୍ଗେ ସଙ୍ଗେ ତାର୍ ପ୍ରଚାର ପ୍ରସାର ମଧ୍ୟ କରବା, ନୂଆ ନୂଆ ଜାଗା ଦେଖାବା। ତାର୍ ଉତାରୁ ଯେନ୍ ବ୍ୟକ୍ତି ବିଶେଷ ଇ ଲୋକ୍ କଳା, ସଂସ୍କୃତି, ପରମ୍ପରାକେ ବିଶ୍ୱ ଦରବାରରେ ପହଞ୍ଚେଇଛନ୍, ତାଙ୍କର୍ ସାଙ୍ଗେ ଯୋଗାଯୋଗ କରବା, ତାଙ୍କର୍ନୁ ଜାନବା କେନ୍ତା କରି ସେମାନେ ଲୋକ୍ କଳା, ସଂସ୍କୃତି, ପରମ୍ପରାକେ ବିଶ୍ୱ ଦରବାରରେ ପହଞ୍ଚାଲେ ଆଉ ତାଙ୍କର୍ ମାଟି ମା ଯଶ ରଖିଲେ। ତ ଇଥିର୍ ଲାଗି ଆପଣଙ୍କର୍ ଆଶୀର୍ବାଦ ସଙ୍ଗେ ସଙ୍ଗେ ସହଯୋଗ ଦରକାର। ସେଥିର୍ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ସଙ୍ଗେ ସଙ୍ଗେ ଘଣ୍ଟି ବଟନ୍କେ ଦବେଇ ଦେବେ। ଜୁହାର।